ହ୍ୟାଲୋ ଏଭ୍ରିୱାନ୍, ଆଜିକା ଆମେ ଗୋଡ଼ଭଗାନ ଟିକେ ଅଟକିଲୁ, ହେଲେ ଆମର୍ ଶ୍ରୀରାମଙ୍କର୍ ଯାତ୍ରା ହଉଥିଲା, ଟିକେ ଦେଖଲୁ। କାଁ କରି କି ଆଜ୍ ରାମନବମୀ ଏ, ବୋଇଲେ ଆମେ ବଢ଼ିଆ ଲାଗଲା, ଇନ ଟିକେ ଦେଖଲୁ, ଭିଡ଼ିଓ ଫିଡ଼ିଓ ଟିକେ ଉଠାଲୁ। ଦେଖ କେତେ ସୁନ୍ଦର ଏ। ଆମେ ଟିକେ ହୀରାକୁଦ ଆଡ଼େ ଯିବାର୍ ଲାଗି ବାହାରିଛୁଁ। କାଁ କରବ, ଟ୍ରେନ୍‌କେ ଟାକି ଟାକି ହଇରାଣ ହେଇଗଲୁ, କ୍ରସ୍ ନାଇଁ ହେଲା, ବଡ଼େ ତରସରେ ଆଇଲୁ। ଦେଖି ପାରୁଥିବ ନଜାରା ଟିକେ ଆମ ନେହେରୁ ମିନାର କେନ୍ତା ହେଇଯାଇଛେ। ବାକି ଖରାଟା ବହୁତ କରୁଛେ, ଦେଖିକିରି ଆବ ଟିକେ, ଖରା ମାସ ତ। ଦେଖ କେନ୍ତା ଲାଗୁଛେ ଜାଗାଟା, ଦେଖୁଥିବ କେନ୍ତା ନଜାରା ଅଛି। ଇଟା ଉପରକେ ଆସିଲୁ ଆମେ, ଦେଖ କେତେ ସୁନ୍ଦର ଦେଖା ଯାଉଛେ। ଆସ ଟିକେ ଖରା ମାସେ ଭଲ୍ ଲାଗ୍ବା, ଡ୍ୟାମ୍‌ରେ ଟିକେ ଗଧା ବଧା କର୍ମା। ଦେଖ କେନ୍ତା ନଜାରା ଦିଶୁଛେ, ସବୁ କ୍ଲିୟର ଦିଶୁଛେ। ହାଇ ଗାଇସ୍, ଦେଖିପାରୁଛ କେନ୍ତା ଗାଧୁଛେଁ ଯେ, କେନ୍ତା ବଢ଼ିଆ ଲାଗୁଛେ। ଥଣ୍ଡା ଥଣ୍ଡା କୁଲ୍ କୁଲ୍ ଡ୍ୟାମ୍‌ରେ ଗାଧ ଟିକେ, ଭଲ୍ ଲାଗ୍ବା। ଆସ ସବେ, ଖରା ମାସ, ସମର ଟାଇମ୍ ଏ, ମଜା ଲାଗ୍ବା। ମାଛ ମାନେ ବି ବହୁତେ ବନେ ଅଛନ୍। ଆରାମସେ ଟିକେ ଦେଲି, କେନ୍ଦୁ ଗୁଡ଼ା ତ ତୁଲି ଦେବାଟା, ହେଥିର୍ ଲାଗି ଖାଇବାର୍‌କେ ଦେଲି। ଖାଉଛନ୍ ଦେଖୁଥିବ, ହାତୁ ଛଡ଼େଇ ଛୁଡ଼ା ନଉଛନ୍। ବାକି କିଛି ନାଇଁ କରବାର୍, ଡରବ ନାଇଁ। ଦେଖ କେତେ ଟିକେ ଆସୁଛନ୍ ପାଖ୍‌କେ। ବଢ଼ିଆ ଲାଗଲା ଆଜିକା ଭଲ୍ ଦିନଟା, ରାମନବମୀ ଏ, ମସ୍ତ ଲାଗୁଛେ ବୁଲବାର୍ ଲାଗି ଆଜ୍। ଦେଖିପାରୁଥିବ କେନ୍ତା ନଜାରା ଏ ଯେ ଆମ ନେହେରୁ ମିନାର ପାର୍କଟା। ଦେଖ ଭଲ୍ ଲାଗୁଛେ। ଗାଇସ୍ ମାନେ ଟିକେ ଭିଜିଟ୍ କର, ଆସ ତମେ ମାନେ ଟିକେ, ଭଲ୍ ଲାଗ୍ବା।